ହାଏ ବେବି। ତମେ କାଁ? ହଏ ବେବି, ତମକୁ ନି ଦେଖଲେ ନି ଲାଗବାର୍ ବନେ। ସତେ କାଁ ହୋ? ହେଥିର୍ ଲାଗି ବୋଲି ପରେ ଗୋ ତମକେ ଡିଷ୍ଟର୍ବ କରବାକେ ମୁଇଁ ପଲେଇ ଆଉଛେଁ ଛନେ ଛନେ। ତମେ ଯଦି ଡିଷ୍ଟର୍ବ ନି କରବ ବୋଲେ ଆର୍ କିଏ କରବା? ଗୋ, ତମେ ସତ୍ କହୁଛ କାଁ ବେବି? ମୁଇଁ ତମର ହସି ଦେଖିକରି ଯାଇଛେଁ ଫସି। ହେନ୍ତା ହେଲେ ଚାଲ ନି କାଁ ବେବି? ଇ ବୁଆ, କାହିଁ? ହାଟକେ ଗୋ। ହାଟକେ କାହିଁ ଯିମା ଫେର୍? ଦେଖ ବେବି, ମୋର୍ ଗୁଟେ କଣ୍ଡିସନ ଅଛେ, ଯେ ମତେ ଟମାଟୋ ଘିନିକରି ନି ଦେସି, ମୁଇଁ ତାହାକେ ଭଲ୍ ନି ପାଏସି। ଠିକ୍ ଅଛେ, ଘିନିଦେମା। ଦେଖ, ତତେ କହି ଦଉଛେଁ, ତୁଇ ଆମର୍ ସାଙ୍ଗେ ନାଇଁ ଯିବୁ। ହଁ ବୋ, ତୁଇ ଆମର୍ ସାଙ୍ଗେ ନାଇଁ ଯିବୁ ବୋ। ତୋର୍ ବେଲକେ ତୁଇ ଏକଲା ଖାଇ ଦଉଛୁ ଆର୍ ଆମର୍ ବେଲକେ କିନି ଲୁକି ଲୁକା କରି ଭାଗୁଛୁ ନା ବସନା। ଏଟା ଗୁଟେ କଥା କାଏ ଯେ ତମେ ମାନେ ଦୁଃଖ ହଉଛ ବୋ, ଇଥର ଜାଇଟା ପାଇଲେ ତମକେ ଖାଇବାକେ ଡାକମି। ହେଲା? ଠିକ୍ ଅଛେ ତେନେ। ହରେ, କା ଛାଡ଼ି ଯିମା ବଏଲା କେ ତୁଇ ଛାଡ଼ି କରି ପଲେଇ ଆଉଛୁ। ଦେଖା ତ କେତେ ପଇସା ଧରଛୁ ଯେ। ଆରେ ଭଲ୍ କରି ଦେଖ, ଖାଲି ରେଜିଆ ଯାକ ଧରଛେଁ। ଆଗୋ କକା, ହାଟ ଭିତରୁ ଲୋକମାନେ ଦୌଡ଼ି କରି କେନ୍ତା ପଲେଇ ଯାଉଛନ୍? ହେଟା ଆର୍ କିଛି ନାଇଁ, ମାରଧର ହଉଥିବେ। ଆଏଁ? ହେଟା ଡକେତ୍ ମାନେ ଡରେଇ କରି ଟମାଟୋ ଛଡଉଥିବେ ବୋ। ଡକେତ୍ ମାନେ ଟମାଟୋ କାଏଁ ଯେ ଚଢ଼ାବେ ଗୋ? କେନ୍ତା କରି ନାଇଁ ଛଡ଼ନ୍, ଯେତେ ରେଟ୍ ହଉଛେ ଯେ। ଯେତେ ଦିନ ତକ୍ ଟମାଟୋ ରେଟ୍ ବଢ଼ିଥିବା, ସେତେ ଦିନ ତକ୍ ଟମାଟୋ ଛଡ଼ାମା, ବୁଝଲ ତ? ବାଟେ ଘାଟେ ଲୁକି କରି ଲୁକକର୍ ପଇସା ପତ୍ର ଛଡ଼ାଲେ ବେଶୀ ଲାଭ ନି ହେବାର୍। ଟମାଟୋ ଛଡ଼ାଲେ ପଇସା ଘିଡ଼ଘିଡ଼େଇ ଯାଉଛେ, ବୁଝଲ? ହେଥିର୍ ଲାଗି ମୁଇଁ ତମକେ ମାନକେ କହୁଛେଁ, ବେପାରୀକେ ହାଟକେ ପହୁଞ୍ଚବାକେ ନି ଦେବ, ଅଧା ବାଟେ ସବୁ ଯାକ ଛଡ଼ାବ, ହେଲା। ତମେ ମାନେ ବାଟୁ ଛଡ଼ାଲେ ଛଡ଼ଉଥ, ମୁଇଁ ଯାଉଛେଁ ବେପାରୀର୍ ଘରୁ ଛଡ଼ାମି।